ଗାଇସ୍, ୱେଲକମ୍ କରୁଛେଁ ମୋର୍ ନୂଆ ବ୍ଲଗ୍ ଭିଡିଓ ଗଟେ ଗାଇସ୍। କେନ୍ତା ଅଛ ସବୁ ଲୋକ୍? ଭଲ୍ ଥିବ, ମୁଇଁ ଆଶା କରୁଥିବି। ଗାଇସ୍, ଆଜି ବ୍ଲଗ୍ ହଉଛେ ଯେ ମୁଇଁ ଟିକେ ଘାସ କାଟବାର୍ ଲାଗି ଆସିଛେ ଗାଇସ୍। ଆମର ମକା ବାଡ଼ି ପଟେ ଦେଖୁଥିବ, ଏଇଟା ଆମର ମକା ଛୋଟ ଛୋଟ ହେଇଛେ ଗାଇସ୍, ବେଶୀ ଡେଙ୍ଗ ଡେଙ୍ଗ ବି ନି ହେଲା ଏଟା। ହେଲେ ଆମର ବିଲ୍ ମନ୍ ଦୁଇଟା ଅଛ, ସେଥିଲାଗି ଘାସ ଟିକେ କାଟବାକେ ଆସିଛେ ମୁଇଁ। ଗାଇସ୍, ଦେଖୁଥିବ, ଏଟା ଘାସ ମାନେ ସବୁ ଗାଇସ୍। ଓ ମାଇ ଗଡ୍, क्या दिख रहा है ଗାଇସ୍। ଆମର ମକା ଆଡ଼େ ନେ ବେଶୀ ଘାସ ଅଛି। ଥିବ। ତୋରା ମୁଇଁ ଉଚା ଥିବ ଗାଇସ୍, ଇଟା ମୁଇଁ ଦୁଇ ପ୍ୟାକେଟ୍ ଝାର କାଟଲି ନା ଏବେ। ମୁଇଁ ସାଇକେଲ୍ ଲଦି କରି ହୋ ନେବି ଯେନ୍ ପାଖେ କି ଆମର ବିଲ୍ ମାନେ ସେଠାନକେ। ଦୁଇ ପ୍ୟାକେଟ୍ କାଟୁ କାଟୁ ଗାଇସ୍ 2 ଘଣ୍ଟା ଲାଗିଗଲା। ଏବେ 2 ଘଣ୍ଟା ବି ନି ଲାଗତା ନା ବେଲେ ଝାର ବି ନି ନା, ତ ଆଜିକାଲି ଟିକେ ନି ହେଲାର, ଘାସ ଟିକେ ଡଗରେ ଡଗରେ କାଟବାକେ ପଡୁଛେ। ତ ମୁଇଁ ସାଇକେଲ୍ ନାଇଁ ଇଟା ନେବାକେ ପଡବା ଗାଇସ୍। ଆର୍ 1 କିଲୋମିଟର ପରେ ଯିବାକେ ଲାଗବା ଗାଇସ୍ ସାଇକେଲ୍ ନେ। ଚଲ, ମୁଇଁ ତମକେ ଦେଖୁଛେ ଯେନ୍ଟା ଆମର ବିଲା ମାନେ ବାନ୍ଧସୁଁ ସେଠାନକେ ଯାଇକରି ଗାଇସ୍। ଦେଖି ପାରୁଥିବ ଗାଇସ୍, ଇଟା ମୁଇଁ ଆମର ବିଲ୍ ମାନେ ବାନ୍ଧଲା ଠାନେ ଇଟା ମୁଇଁ ଝାର ଦୁଇ ପ୍ୟାକେଟ୍ ଟାଣଲି, ସରିଲେ ନା ଏବେ। ଥିବ, ଇଟା ଆମର ଗାଁ ସବୁ ବିଲିକେ ବାନ୍ଧୁଛନ୍ ଗାଇସ୍। ସେପଟେ ଇଟା ଗୋଟେ ଆମର ଭାଇ ଘର ଗାଈ ବିଲେ, ତାରଟା ବେଶୀ ଅଛି ଗାଇସ୍। ଇଟା ମୋର ଦୁଇଟା ନା, ଦୁଇଟା ଲାଗି ଦୁଇଟା ଅଛି ମୁଡ଼ି ଗାଇସ୍। ଇଟା ମୁଇଁ ଏବେ ବାସି ବୁସା ପାଣି ପୁଣା ଗାଧି କରି ଖାଇବା ଗାଇସ୍, ହେଲେ ଟାଇମ୍ ବି ନି ହେଲା ଝାର ଦେବାଟା। ଇଟା ପୁଏଲ ଖାଉଛନ୍ ତ ବିଲ୍ ମାନେ। ଇଟା ଡୁଙ୍ଗରି ଏ ଗାଇସ୍, ଇଟା ଆମର ଗାଁ ଡୁଙ୍ଗରି ଗୁଟେ, ଇଲଗେ ଆମର ଗାଁ ସବୁ ଗାଈ ବିଲ୍ ମାନେ ବାନ୍ଧସନ୍। ଚଲ, ମୁଇଁ ଘରେ ଯାଇକରି ଆରେ ପାଣି ପୁଣା ଗାଧି କରି ରେଡି ହେଇକରି ଆସି ଗାଇସ୍। ବାସି ବି ନି ଖାଲା, ବାସି ବି ନି ଖାଲା ଗାଇସ୍, ଭୋକ ବି ଲାଗଲା ନା, ଟାଇମ୍ ହେଇଗଲାନ 10ଟା ଗାଇସ୍। ଆର୍ ସକାଳ ସକାଳ ଚା ପିଇ କରି ଘାସ କାଟି ଗଲେଟା ଗାଇସ୍। ମିଲେ ବେଶୀ ଦୂର ଯିବାକେ ଲାଗ୍ସି ଗାଇସ୍, ଘାସ କାଟବାର୍ ଲାଗି ପାଖେ ପାଖେ ବି ନି ମିଲେ। ମିଲେ ଆଜିକାଲି ତ ଲାଉଡିସ୍ ମାନେ ମାରି ଦଉଛନ୍ ତ, ସେଥିର୍ ଲାଗି ତ ଘାସ ମାନେ ସବୁ ମରି ମରା ଯାଉଛେ। ଘାସ ବି ଏତ୍କି ନି ମିଲବାର୍ ଗାଇସ୍। କାଣା କରବ, ଡଗରେ ଡଗରେ କାଟବାକେ ପଡୁଛେ ଆରି। କେତେ କଷ୍ଟ ନା ମୁଇଁ ଦୁଇ ପ୍ୟାକେଟ୍ କାଟଲି ଗାଇସ୍। ଝାଲମୁଟ ରଖା ହେଇଗଲା ନା। କାଣା କହେମି, ଯଦି ବ୍ଲଗ୍ ଭିଡିଓ ଭଲ୍ ଲାଗଲେ ଗାଇସ୍, ସେଟା ଲାଇକ୍ ସବସ୍କ୍ରାଇବ୍ କରବ ଟିକେ। ନୂଆ ନୂଆ ଟିକେ ଟ୍ରାଏ କରୁଛେ ତ, ନୂଆ ନୂଆ ବୋଲେ ଟିକେ ଆସ୍କେ ବଢ଼ମା ଆରି ଧୀରେ ଧୀରେ, ଯେନ୍ତା ସପୋର୍ଟ କରୁଥିବ। ଆଜିର ବ୍ଲଗ୍ ଏତ୍କି ରହିଲା, ନେକ୍ସଟ ବ୍ଲଗ୍ ମିଲମା।